ଜୁହାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଲାକାର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। କାଣା ଆର୍ କହେମି, ନିଜକେ ସପ୍ରେସ୍ଡର ଅର୍ଥ ଜାକି ହେଇଯିବାଟା ବା ଦବେଇ ହେଇଯିବାଟା ବୋଲିକିରି ଭାବୁଛନ୍ ଆର୍ ପଶ୍ଚିମ ଓଡ଼ିଶାର ଲୋକକୁ ସପ୍ରେସ୍ଡ କରୁଛନ୍, ସବୁବେଲେ ଅବହେଳିତ କରୁଛନ୍ କଟକିଆ ମାନେ। ମୁଇଁ କଟକିଆ ବେଲେ ବହୁତ ଲୋକକୁ ଚେଉଛି, ହେ ବୋ କଟକି, କଟକିଆକେ କଟକିଆ ନାଇଁ ବୋଲୁ ଯେ କାଣା ବୋଲମୁ ଯେ ତମକୁ ଏନ୍ଥି ଚିଉଛି। ପହଲା ଦେଖ, ଗୁଟେ କଥା କହେମି, ସେହି ଟପିକ୍, ରୁକୁ ସୁନା ହ୍ୟୁମାନ ସାଗର ଟପିକ୍, ମୋର୍ ମୁହଁ ନୁ ସବୁବେଲେ ଶୁନବାର୍ ଲାଗି ଚାହୁଁଛନ୍, କଟକିଆ ମାନକୁ ଜବାବ ଦିଅ, ତୁମ୍ ନାଇଁ ପଡ଼ ବୋଲୁଛନ୍। ସେଥିର୍ଲାଗି ମୋର୍ ଯେନ୍ ଅଡିଏନ୍ସ ମାନେ ଅଛନ୍, ତାକର୍ କଥାକେ ରକ୍ଷା କରିକରି ମୁଇଁ ଭିଡିଓ ବନଉଛେଁ, ଆର୍ ଆମର୍ ପଶ୍ଚିମ ଓଡ଼ିଶାର କୋଶଲ ମାଟିର୍ ଲୋକକୁ ସପୋର୍ଟ କରୁଛେଁ। ଆଜକାଲି ବନ୍ଧୁକ ବୋଲି ଗୁଟେ ଅସ୍ତ୍ରଟେ ଅଛେ, ବମ୍ ବୋଲି ଗୁଟେ ଅଛେ, ପରମାଣୁ ବମ୍ ବୋଲି ଗୁଟେ ଅଛେ। ଇ ସବୁଥିରୁ ଆର୍ ବହୁତ ବଡ଼ ଅସ୍ତ୍ର ଅଛେ ଇ ଜମାନାରେ, ସେଟା ହଉଛେ ସୋସିଆଲ ମିଡିଆ। ଇହାଦେ ଯେନ୍ ଘଟଣା ହଉଛେ ସେଟା କାଣା? ଜଣେ ଗୁଟେ ବମ୍ ପକେଇଛେ ବା ସୋସିଆଲ ମିଡିଆକେ ୟୁଜ୍ କରି ଗୁଟେ ଅସ୍ତ୍ର ବ୍ୟବହାର କରିଛେ। କାଣା? ରୁକୁ ସୁନାର ହ୍ୟୁମାନ ସାଗର ବିବାଦ। 2 ବର୍ଷର ଆଘର ଘଟଣା, ଇହାଦେ ସେ ଏଡିଟ୍ କରିକରି ସୋସିଆଲ ମିଡିଆ ମାଧ୍ୟମରେ ଗୁଟେ ବମ୍ ପକେଇଛେ, ଯେନ୍ଥିକି ଆମେ ପଶ୍ଚିମ ଓଡ଼ିଶାର ଲୋକ୍ ଭକୁଆ ହଉଛୁଁ। ଭକୁଆ, ଭକୁଆ, ପୁରା ଭକୁଆ ୱାର୍ଡଟା ମୁଇଁ ୟୁଜ୍ କରୁଛେଁ। ପଶ୍ଚିମ ଓଡ଼ିଶାର ଲୋକ୍ ଆମେ ଭକୁଆ ହଉଛୁଁ, ଆମକୁ ଭକୁଆ କରି ଦିଆଯାଇଛି, ଆମକୁ ଭକୁଆ ସେମାନେ ଭାବୁଛନ୍। ସେମାନେ ଯେତେବେଲେ ଚାହିଁଲେ ତାକର୍ ହାତେ ତନ୍ତ୍ର ଅଛେ, କଳ ଅଛେ, ବଳ ଅଛେ, ମନ୍ତ୍ର ଅଛେ, ସବୁ ଅଛେ ତାକର୍ ହାତେ। ସେଟା କାଣା? ସ୍ୟାଟେଲାଇଟ୍। ଯେତେବେଲେ ସୋସିଆଲ ମିଡିଆରେ ଭାଇରାଲ ହେଲା, କଟକିଆ ସ୍ୟାଟେଲାଇଟ୍ ଚ୍ୟାନେଲ ବାଲେ, ବିଭିନ୍ନ ବଡ଼ ବଡ଼ ଚ୍ୟାନେଲ ବାଲେ ରୁକୁ ସୁନା ହ୍ୟୁମାନ ସାଗର, ରୁକୁ ସୁନା ବି କହି ନାଇଁ ଜାନବାର୍, ମୁଇଁ ବାରମ୍ବାର କହୁଛେଁ, ଫେର୍ ବି ମୁଇଁ କହୁଛେଁ, ରୁଙ୍କୁ ସୁନା ଲେଖୁଛନ୍, କି ଗୁଟେ ରୋକସୋନା ବୋଲୁଛେ। ଆରେ ତୁମର ମୁହଁ କାଣା ବାଙ୍ଖିଆ କି ନୁନଖିଆ ଟୁଣେ ଆଜ୍ଞା କଟକିଆ ମାନଙ୍କର ଯେ ରୁକୁ ସୁନା ହେତ୍କି ବି ନାଇଁ ଲେଖି ପାରବାର୍, ତୁମର ମୁହଁ ନ କାଣା ପିଛଲୁଛେ କେଁ? ରୁଙ୍କୁ ସୁନା। କାଣା ହଉଛ ରେ ତୁମେ କଟକିଏ? ପାଠ ଶାଠ ପଢିଛ କି ନାଇଁ? ଇ ସବୁ ଜିନିଷ ମାନେ ଯେ କିଏ ଏଡିଟ୍ କରୁଛେ? ଏଡିଟ୍ ନାଇଁ କରି ଜାନବାର୍ ବେଲେ ଆମକେ ହେଲେ ଡାକ, ଆମେ ଏଡିଟ୍ ଫେଡିଟ୍ କରି ଲାଗମୁ। ଛି, ତୁମର କଟକିଆ ମାନଙ୍କର କାମ ତ ଆମେ କରି ଲାଗମୁ। ତ ସୋସିଆଲ ମିଡିଆକେ ଅସ୍ତ୍ର କରି ଦିଆଯାଇଛେ। ଆର୍ ସୋସିଆଲ ମିଡିଆକେ ନେଇକରି ମେନ୍ ଷ୍ଟ୍ରିମ୍ ମିଡିଆ ଯେନ୍ ହିସାବେ ବିନା ତଦନ୍ତରେ, ବିନା ଇଏରେ ସବୁ ଛାଡୁଛନ୍ ମାର୍କେଟକେ, ପ୍ରକୃତରେ ଦୁଃଖ ଦଉଛେ। ତାକର ପାଖେ କିଛି ନାଇଁନ, ମୁଦ୍ଦା ନାଇଁନ, ଟପିକ୍ ନାଇଁନ, ଭ୍ୟୁର ଲାଗି, ଟିଆରପିର ଲାଗି ଆମର ପଶ୍ଚିମ ଓଡ଼ିଶାର ଲୋକକୁ ସବୁବେଳେ ବଲି ପକେଇ ଦିଆଯାଉଛେ। ଟିକେ ତଦନ୍ତ କରତେ, ପପୁ ପମ୍ପମ ସେଇ ଜାଗାରେ କରିଛେ, ଲୁବୁଲ ଟୁବୁଲ କରିଛନ୍, କୁନା ତ୍ରିପାଠୀ ସେଇ ଜାଗାରେ କରିଛେ, ଆର୍ ବି ଷ୍ଟେଜ ଶୋରେ ନିମାଇ ହରିଚନ୍ଦନ, ଦୁଃଖୀଶ୍ୟାମ ତ୍ରିପାଠୀଙ୍କର ଅପମାନନା କରାଯାଇଛେ, ନମିତା ଅଗ୍ରୱାଲଙ୍କର ଲକ୍ଷ୍ମୀ ପୁରାଣକେ ନେଇକରି କରାଯାଇଛେ, ଲୋ ଚାନ୍ଦ ମୁହିଁ ପ୍ୟାର ତୋତେ କର୍ମି ଘାଇଁ ଘାଇଁ। କହିଯାଏ ସବୁ ଭିଡିଓ ମାନେ, ଫେର୍ ବି ମୁଇଁ କହୁଛେଁ, କଟକିଆ ମାନେ 100% ଆମକୁ ତ ହଙ୍କାର ହଉଛନ୍ କୋଶଲ ଲୋକକୁ। ଆମର୍ ଇନ ଚଲୁଛନ୍, ଆମର୍ ଇନ ରେଭିନ୍ୟୁ ଯାଉଛେ, ଆମକୁ ଫେର୍ ଠକୁଛନ୍। ଆର୍ ସେଥିରେ ସରକାର, ଆମର୍ ରାଜନେତା ମାନେ ଯାହା ଅଛନ୍, ତୁମ୍ ନାଇଁ ପଡୁନ୍, ପଶ୍ଚିମ ଓଡ଼ିଶାର ଆମର୍ କଲାକାର ମାନକୁ ଜଷ୍ଟିସ ଦଉନ୍, ନ୍ୟାୟ ଦଉନ୍। ତମର ଦରକାର ପଡଲା ବେଲକେ, ରାଜନେତା ମାନକୁ କହୁଛେଁ, ତମର ଦରକାର ପଡଲା ବେଲକେ ଇ ଅଭିନେତା ମାନକୁ, ଇ ସିଙ୍ଗର ମାନକୁ, ଇ କଲାକାର ମାନକୁ ନେଇକି ତୁମେ ରାଜନୀତି ପ୍ରଚାର କରସ। ଆଜି ସେ କଲାକାର ମାନଙ୍କର ଦରକାର ପଡିଛେ। ତୁମେ ଯେହେତୁ ନେତା, ଦେଶ ଚଲଉଛ, ନିୟମ ବନଉଛ, ସମ୍ବିଧାନ ଲେଖୁଛ, କାନୁନ ବନଉଛ, ତୁମେ ସେ କଲାକାର ମାନକୁ ପ୍ରୋଟେକ୍ସନ ଦିଅ, ରକ୍ଷା ଦିଅ, ନାହେଲେ ଆଗାମୀ ଦିନରେ ତୁମର ପ୍ରାସଙ୍ଗିକତା ନାଇଁ ରହେ। ସେହି କଲାକାର ମାନେ ଶିଖୁନ୍ ଯେ ଯେନ୍ ରାଜନେତା ମାନଙ୍କର ପ୍ରଚାର କରି ଯାଏସନ୍, ଇଲେକ୍ସନ କ୍ୟାମ୍ପେନିଂ କରି ଯାଏସନ୍, ସେହି ମାନେ ଆଜ୍ ତୁମର ସାଙ୍ଗେ ଠିଆ ନାଇଁ ହେଇ। ଏଟା ନେତା ମାନକୁ ମେସେଜ, ଅଭିନେତା ମାନକୁ ମେସେଜ, କଲାକାର ମାନକୁ ମେସେଜ ଇ ଭିଡିଓରେ। ଜାଗୋ ମେରେ କୋଶଲବାସୀ, ଜାଗୋ। ମୁରୁଖ ହେଇକରି ଆର୍ ନାଇଁ ରହ, ତୁମକୁ କେତେ ଦିନ ୟୁଜ୍ କରାଯିବା? ୟୁଜ୍ ଆଣ୍ଡ ଥ୍ରୋ କେଁ, ଲେଖ ଆର୍ ଫିକ ଖାଲି। ଟିକେ ଶିଖ ଜିନିଷ ମାନେ କାଣା ହଉଛେ ମାର୍କେଟରେ। ମୁଇଁ ସବୁ ଜିନିଷ ମାନେ ବନଉଛେଁ, ବହୁତ ଭାଇ ମାନେ କହୁଛନ୍, ଆମେ ଯେନ୍ଟା ଭାବୁଛୁଁ, ସିଦ୍ଧାନ୍ତ ପୁରୋହିତ ଦାଦା, ତୁମେ ସେଟା ପୁରା ଅକ୍ଷରେ ଅକ୍ଷରେ କହି ନଉଛ ବୋଲୁଛନ୍। ମୁଇଁ ଜିନିଷ ମାନେ ଜାନିଛେଁ, ଇ ସବୁ କାଣା ହଉଛେ, କାଣା ନାଇଁ, ମୁଇଁ ସବୁ ଜାନିଛେଁ। ସେଥିର୍ଲାଗି ବୋଲିକରି ମୋର୍ ଏକ୍ସପିରିଏନ୍ସରୁ ଇ ସବୁ ଜିନିଷ୍ ମାନେ ମୁଇଁ କହୁଛେଁ। କୋଶଲ ଆନ୍ଦୋଳନ କଲେ କେତେ ସବୁ ଅସୁବିଧା ମାନେ ହେସି, କେତେ ଆମକୁ ଟର୍ଚର କରସନ୍, କେତେ ହଇରାଣ କରସନ୍, ସେ ସବୁ ଆମେ ଜାନିଛୁଁ। ଇ ସବୁ ଆଧାରରେ ମୁଇଁ କହୁଛେଁ, ଆର୍ କଟକିଆ ମାନେ କର୍ନ ଯେତେ ପାରବ ଦୂରେଇ ରହ। ଆର୍ ସବୁ କଳାକାର ମାନେ ବି ଇ ସମିଆରେ ରୁକୁ ସୁନା ହ୍ୟୁମାନ ସାଗର ସାଙ୍ଗେ କେହି ଠିଆ ନାହିଁ। କାଁ କରି? ଯେତେବେଲେ ମନୋଜ ମିଶ୍ର ଦାଦାର ସାଙ୍ଗେ କି ଆର୍ କେନ୍ କଳାକାର ସାଙ୍ଗେ ଦରକାର ପଡ଼ସି, ସେମାନେ ମାନେ ବି କେହି ଠିଆ ନାଇଁ ହନ୍। ତ ଇଟା ଗୁଟେ ନୂଆ ଟ୍ରେଣ୍ଡ ଆରମ୍ଭ କର, ସବୁ କଳାକାର ମାନେ ଠିଆ ହ, ସମସ୍ତଙ୍କର ସାଙ୍ଗେ ହେଲ୍ପ କରାକରି ହ। ମୋର୍ ହେ ଗୁଟେ ହିଁ ମେସେଜ, ସଭେ ଯଦି ଏକ ହେଇଗଲ, କଟକିଆ ମାନେ ବାଧ୍ୟ ଡରବେ, ନାଇଁ ରେ ପଶ୍ଚିମ ଓଡ଼ିଶାର ଲୋକ୍, ଇଟା ଆମକୁ ମୌକା ହେ। ଇହାଦେ କଟକିଆ ମାନେ ନ୍ୟୁଜ୍ ଚ୍ୟାନେଲ ବାଲେ ଆମକୁ ମୌକା ଦଉଛନ୍ ଏକ ହେବାର୍, କିନ୍ତୁ ଦୁର୍ଭାଗ୍ୟ ଆମେ ଏକ ନାଇଁ ହେଇପାରବାର୍। ସେଥିର୍ନୁ ଦୁର୍ଭାଗ୍ୟ ଆର୍ କିଛି ନୁହେସେ। ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେଁ, ମେସେଜ ଦଉଛେଁ, ଆମର୍ ପଶ୍ଚିମ ଓଡ଼ିଶାର ଲୋକ୍, ଆର୍ ହଁ, ସେହିମାନଙ୍କୁ ବି ଧନ୍ୟବାଦ ଦେମି, ପୂର୍ବ ଓଡ଼ିଶାର ମେସେଜ କରୁଛନ୍, କମେଣ୍ଟ କରୁଛନ୍, ସେମାନେ ପୂର୍ବ ଓଡ଼ିଶାର କଟକିଆନ୍, ଫେର୍ ବି ମେସେଜ କରୁଛନ୍, ଗଜପତିର, କୋରାପୁଟର, ବିଭିନ୍ନ ଅଞ୍ଚଳର, ଦକ୍ଷିଣ ଓଡ଼ିଶାର, ପୂର୍ବ ଓଡ଼ିଶାର ବହୁତ ଭାଇମାନେ ଯେ ସେମାନେ ଇଣ୍ଟେଲେକ୍ଚୁଆଲ ଆନ୍, ବିବେକ ଆନ୍, ସେମାନେ ବୁଝି ପାରୁଛନ୍, ନାଇଁ, ଆମେ ତୁମର ସାଙ୍ଗେ ଅଛୁଁ, ଆମେ ତୁମକୁ ସପୋର୍ଟ କରୁଛୁଁ, ତୁମେ ଯେନ୍ କାମ କରୁଛ ଠିକ୍ କରୁଛ ବୋଲିକରି କହୁଛନ୍। ସେତାକୁ ମାନଙ୍କୁ ମୁଇଁ ଭିଡିଓ ମାଧ୍ୟମରେ ଧନ୍ୟବାଦ ଦେବାର୍ ଲାଗି ହିଁ ସ୍ପେଶାଲି ଆଜି ଭିଡିଓଟା ବନଉଛେଁ। ତୁମର ମାନଙ୍କର ବାଗିର୍ ବ୍ୟକ୍ତି ଶିକ୍ଷିତ ଆମକୁ ଦରକାର। ମୁରୁଖ ସାଙ୍ଗେ ଯଦି ଲଢ଼ମା ବେଲେ କେଭେ ଜିତି ନା ପାରୁଁ, କିନ୍ତୁ ଶିକ୍ଷିତ ସାଙ୍ଗେ ଯେତେବେଲେ ଲଢ଼ମା, ଆମେ ଲଜିକାଲ କଥା ମାନେ କହେମା। ସିଆଡ଼େ ପପୁ ପମ୍ପମ୍ ଯଦି ଜଗନ୍ନାଥଙ୍କୁ ନେଇକରି ଆକ୍ଷେପ କଲା, ଯଦି ସେଟା ଭୁଲ ନୁହେଁ ଆର୍ ସେଟାକେ ତୁମେ ନାଇଁ ଧରବାର୍, ରୁକୁ ସୁନାଟା ଖାଲି କାଁ କରି ନଜର ପଡୁଛେ? ଏଥିରୁ କ୍ଲିୟର କଟ୍ ଆମର ପଶ୍ଚିମ ଓଡ଼ିଶାର ଲୋକକୁ, କଳାକାର ମାନଙ୍କୁ ଜଲୁଛ। ଏମାନଙ୍କୁ କେନ୍ତି ତଲକେ କଲେ, ଏମାନେ ଡିମୋଟିଭେଟ ହେଇକରି ତାଙ୍କର ମାଇଣ୍ଡକେ ଆମେ କେନ୍ତି ବିଗଡ଼େଇ ନେଲେ, ଏମାନେ ଫେର୍ ସେ ଟ୍ରାକକେ ଆସି ନା ପାରନ୍ ବୋଲିକରି ଭାବୁଛ। ଆର୍ ମୁଇଁ କହି ଦଉଛେଁ ଏ ଭିଡିଓରେ, ଆମର ପଶ୍ଚିମ ଓଡ଼ିଶାରୁ ଯାଇକରି ଯେନ୍ ମାନେ ଏସ୍ କରୁଛ, ଆରାମ କରୁଛ, କଟକିଆ ମାନଙ୍କର ଦଲାଲି କରୁଛ ଆର୍ କଟକିଆ ମାନଙ୍କର ଗୋଡ଼ ତଲେ ରହିଛ, ସେହି କଳାକାର ମାନଙ୍କୁ, ସେହି ସିଙ୍ଗର ମାନଙ୍କୁ ମୁଇଁ କହୁଛେଁ, ଦିନେ ତମର ବି ସେ ସମୟ ଆଏବା, ତମର ବି ସେହି ସମୟ ଆଏବା, ତମକୁ ବି ହେନ୍ତା କରି ଦିଆଯିବା। ଇ ଯେନ୍ ଇହାଦେ ଅପମାନନା ବଦନାମ ହଉଛେ ଦୁହି କଳାକାରର ପଶ୍ଚିମ ଓଡ଼ିଶାର, ତମେ ବି ଏସ୍ ନାଇଁ କର, ବେଶୀ ଦିନ ନୁହେଁ ସେ, ତମର ବି ସେହି ଅବସ୍ଥା ହେବା, ତମେ ବି ସେହି ବଦନାମ ସହବ। ଏଟା ଲେଖିକରି ରଖ। କଟକିଆ ମାନଙ୍କର ଜିନ୍‌ରେ ନାଇଁନ। ପଶ୍ଚିମ ଓଡ଼ିଶାର କିଏ ଜଣେ ଉପରକେ ପଲେଇ ଗଲେ, କିଏ ଜଣେ ଓଭରଟେକ୍ କଲେ, କିଏ ଜଣେ ଏସ୍ କଲେ, ଆରାମ କଲେ, ଭଲସେ ଖୁସିରେ ରହେଲେ, ସେମାନେ କେଭେ ସହି ନା ପାରନ୍। ଇତିହାସ ସାକ୍ଷୀ ଅଛେ ଭାଇ, ଇତିହାସ ସାକ୍ଷୀ ଅଛେ। ଆର୍ ତମେ କଟକିଆ ମାନେ ଆମକୁ ପୁଷୁଛନ୍, ଆମର ସବୁ ଦୁଃଖ ସୁଖ ବୁଝୁଛନ୍ ବୋଲିକରି ତାକର ଉପରେ ନିର୍ଭର ନାଇଁ ରହ। ଯେତେ ଜଲଦି ପାରୁଛ ହେ କଟକିଆ ଅଞ୍ଚଳ ଛାଡ଼ିକରି ପଶ୍ଚିମ ଓଡ଼ିଶାକେ ଆସ। ତମର ଗୀତ ଶହେ ଶହେ ମିଲିୟନ ଯାଇଛେ, ତମେ ଆର୍ ଦଲାଲି ନାଇଁ କର। ଆମର ଇନର ଲୁକେ ତମକୁ ବହୁତ ସପୋର୍ଟ କରବେ। କାଏଁଥିର୍ ଲାଗି? ତମର ଭିତରେ ଆର୍ଟ ଅଛେ, ତମର ଭିତରେ କଳା ଅଛେ। ଏତ୍କି କରି ମୁଇଁ ରହୁଛେଁ। ଫେର୍ ଇ ଟପିକ ବଢ଼ବା, ଆଗକେ ବଢ଼ବା। କାଁ କରି ଆମକୁ ଯେନ୍ ଦବାବାର ପ୍ରୟାସ କରୁଛନ୍, ଆମେ କେଭେ ନାଇଁ ଦବୁଁ। ପୁଲିଆ ଖେଦୁ, ମୋର୍ ଗୁରୁ, ସେ ବି ଆସବେ ମାର୍କେଟକେ। ଗଲା କାଲି ଗୁଟେ ରେକର୍ଡିଂ ତାକର ଛଡ଼ା ଯାଇଛେ, ସେ ବି ଭିଡିଓ ବନାବେ। ତାହାକୁ ଯେତେବେଲେ ମାର୍କେଟକେ ମୁଇଁ ଆନମି, ଆର୍ କାଣା ହେବା ଏ ଘଟଣାରେ, ଆପଣମାନେ ବିଶ୍ୱାସ କରୁନ୍, ଭାବୁନ୍, ଆର୍ କୁଲିଆ ଖେଦୁ ଜଲଦି ଆସୁନ୍ ବୋଲିକରି କମେଣ୍ଟ କରୁନ୍। କୁଲିଆ ଖେଦୁ ଗୁଟେ ଶିକ୍ଷିତ ଗାହକ, ସେ ସବୁବେଲେ ସମାଜକେ ଭଲ୍ ମେସେଜ ଦେସନ୍। ଆର୍ ଇଥିରେ ବି ଯେନ୍ ଗୁଟେ ଯବାନଟେ ଯେନ୍ କହିଛେ, ମୁଇଁ ତୁମର୍ ରୁକୁ ସୁନା ଆରୁ ହ୍ୟୁମାନ ସାଗରକର୍ ମୁଡ୍ କାଟି ନେମି ଯେନ୍ ବୋଲିଛେ, ସେଟାକେ କୁଲିଆ ଖେଦୁ ଜବାବ ଦେବେ, ଆର୍ ସେ ଯବାନ ଆର୍ କୁଲିଆ ଖେଦୁର ଟକ୍କର ହେବା। ନେକ୍ସଟ ଭିଡିଓରେ ଆପଣମାନେ ଅପେକ୍ଷା କରିଥାଉନ୍। ସବୁ ଧୀରେ ଧୀରେ ଆଏବା, ହରବର ନାଇଁ ହଉନ୍। କଳାକାର ମାନଙ୍କର ସାଙ୍ଗେ ସବୁବେଲେ ଆମର କଳାକାର ମାନଙ୍କର ସପୋର୍ଟ କରୁନ୍, ମତେ ବି ସପୋର୍ଟ କରୁନ୍। ମତେ ବି ଯଦି କଳାକାର ବୋଲି ଭାବସନ୍, ଆର୍ ମୋର୍ ବେଇମାନ ଲଭ୍ ଯେନ୍ଟା ଆସିଛେ, ଯେନ୍ ମାନେ ନୁହେଁ ଶୁନନ୍ ତାହେଲେ ଶୁନୁନ୍, ମତେ ବି ଭଲ୍ ପାଇବାର ଦଉନ୍। ମୁଇଁ ଗୁଟେ ଭାଷଣ ମାରି ନେଲେ 30-40 ହଜାର ପଲଉଛେ, କିନ୍ତୁ ଏତେ ଖର୍ଚ୍ଚା କରିକରି ଆମେ ଗୀତ୍ ମାନେ ବନଉଛୁଁ, କାଣା ଅସୁବିଧାଟା ରହିଯାଉଛେ ଯେ ମୁଇଁ ବୁଝି ନା ପାରବାର୍, ସେଟା 20,000, 25,000 ଲଟକି ଯାଉଛେ। ତ ଆପଣମାନଙ୍କର ଭଲ୍ ପାଇବାର ଟିକେ ଦଉନ୍। ସେ ଭିଡିଓରେ ବେଇମାନ ଲଭ୍ ଇ ଚ୍ୟାନେଲରେ ଛଡ଼ା ଯାଇଛେ। ଇ ଭିଡିଓ ଯେନ୍ ମାନେ ଦେଖୁଛନ୍, ବେଇମାନ ଲଭ୍ ଯେନ୍ ମାନେ ନୁହେଁ ଦେଖନ୍, ନୂଆ ଅଡିଏନ୍ସ ଯାଇକରି ଦେଖୁନ୍, ଆରୁ ମତେ ଭଲ୍ ପାଇବାର ଦଉନ୍। ଏତ୍କି ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଳ। ସବୁ ଦର୍ଶକ ମାନଙ୍କର ଜୟ ହଉ। ଫେର୍ ବନାମି, ଇ ଟପିକରେ ଭିଡିଓ ଫେର୍ ବନାମି, ଦବାର ନାଇଁନ।